ତ। ଏ ମା, ଭଗବାନ ମାନେ ଲାତ ମାରବେ କେରେ? କାଁ ଜାନସୁ? ନାଇଁ, ନାଇଁ, ଭଗବାନ ମାନେ। ଏ ବୁଆ, ଶୁନେ ତ, ଲାତ ନାଇଁ ମାରେ ବୋଲଛେ, ଦେଖ ତ। କେନ୍ତା କଲାନି ଗୋ? ପାସ୍‌କେ ଯିବାର ନାଇଁ, ତାର ମୁଡ଼ିକେ ହଲେଇ ଦଉଛେ ଦେଖ। ଏ ମା, ମାଲିକକେ ବି ପହଲା ପହଲା ମୁଡ଼ିକେ ଏନ୍ତି ହଲାସି ନା ରେ ବେଡ଼ି। ମତେ ମାଲିକ ବୋଲୁଥିବା। ମାଲିକ ବୋଲୁଥିବା ତତେ। ଶୁଙ୍ଗାମି। ଶୁଙ୍ଘେ ଦେ। ଏ ବୁଆ ଗୋ। ମାରୁଛେ ନା କେନୁ ଗୋ? ଏ ମା। ସତ୍ କଥା କହିଲି। ଏ ବୁଆ। ଏ, ପସରା ଲୋକ ବୁକା। ବୁଆ, ମରିଯିବା ଗୁଟେ ଲୋକ। କେନ୍ତା? ବନା ମୂଷା ମରା ମରା ଗନ୍ଧି ଯାଉଛେ। ଏ ମା, ପୁରା ମଙ୍ଗ ମଙ୍ଗି ଯାଉଛେ ନା ବଲ୍। ବୁଆ ଗୋ, ନାକ ଦିନେ ବାରି କାଣା ଖାଉଛେ ଯେ? ଏ ମା, ପିଲା ଭଗବାନ ହେ କିନି ଗୋ। ଭାଗ ଗାର୍ ଛୁଆନେ ତ ମାରବି କାରେ? କେନ୍ତା? ଏ, ଭଗବାନ କେନ୍ତା ବିଷର ମାରବା? ହେ ରେ ବେଡ଼ି, ଭଗବାନ ବିଷର ନି ମାରବା ଯେ, ମାନେ ଲୋକ ତୋକେ ବିଷର ମାରବେ କେଁ? କେନ୍ତା? ପିଲା ଭଗବାନ ହେ, ପିଲା ଭୋଗ ଖାଏସି, ଭୋଗ, ଭୋଗ। ମା ଗୋ, ଇ ଭଗବାନ ଆର୍ ଭୋଗ ମାନକେ ବିଷର ମାରସି। କେନ୍ତା ଗୋ? କେନ୍ତା? ଭଗବାନ ସର୍ବପ୍ରଥମେ କେ ଅବତାର ହେଇଥିଲେ ଜାନସୁ? ଭଗବାନ ସର୍ବପ୍ରଥମେ ହଏ। ମାଛ ଅବତାର ହେଇଥିଲେ, ମୀନ ଅବତାର। ମୀନ ବୋଲନ୍ତେ ନା ମାଛ। ମାଛ ଅବତାର। ଭଗବାନ ପ୍ରଥମେ ମାଛ ଅବତାର ହେଲେ। ହଁ। ହେ ମାଛ କେନ୍ତା ବିଷର ମାରସି? ମା, ନାକ ଦିନେ ହେ। ସୋର କଲେ ବାତି ବାତି ଲାଗି। ସୋର କଲେ ବୁନି ମାଛ ପେଛୁଆର 8 ଦିନ ଯଦି ଘରେ ରଖି ଦେଇଛୁ, ତୋର ଗାଁ ଗନ୍ଧି ଯିବା। ଆରେ ଭଗବାନ ଦୁଇ ନମ୍ବର ତି କେ ଅବତାର ହେଇଥିଲେ ସୋର ପେସୁ? ଭଗବାନ ଦୁଇ ନମ୍ବର ତି କେଛ ଅବତାର ହେଇଥିଲେ। ହେ କେଛ କେନ୍ତା ବିଷର? କେଛ ତ ଆର୍ ସେ ଦେଶର ମାଂସ ଯେ ସେଟା ଆର୍ ଆର୍ ବିଷର। ତିନ୍ ନମ୍ବର ତି ଭଗବାନ କେ ଅବତାର ହେଇଥିଲେ ସୋର ପେସୁ? ତିନ୍ ନମ୍ବର ତି ଭଗବାନ। ତିନ୍ ନମ୍ବର ତି ଭଗବାନ ବରହା ଅବତାର ହେଇଥିଲେ। ସବୁ ତ ଗୋ ଶିକାର ମାଛର ଅବତାର ଭଗବାନ ହିଁ ବସଲେ। ହେଥିର୍ ଲାଗି ତ ବିଷର। ମୁଇଁ କେନ୍ତାରେ ଇ ଚପଡ଼ିଆ ଚପଡ଼ିଆ ଗନ୍ଧି ମରୁଛେ ବୋଲଛେ, ମୁଇଁ କପଡ଼ା ଲତା ନାଇଁ ଧୁଇବାର ନାକେ ବୋଲଛେ। ଏ ମା, ଶନି ଘର କୁଆଁଟି ଡେଲି ଗାଧୁଛେ, ଧଉଛେ। ଏବେ? ହଁ। ଏବେ ହେଲା ନା ଡେଲି ଗାଧୁଛେ। ହେନ୍ତେ କେନ୍ତାରେ ବଖରିଆ ବଖରିଆ ଗନ୍ଧି ମରୁଛେ ବୋଲଛେ ନାଇଁ? ଯେ ଛାଡ଼ ସେ କଥାବାର୍ତ୍ତା। ଭଗବାନ ହେଇଛନ୍ ବୋଇଲେ ଗୁଟେ କାମ କର। ମୁଡ଼ିଆଟେ ମାରମା। ମୁଡ଼ିଆ ମାରବୁ? ମୁଡ଼ିଆ ମାରମୁ ବୋଲଛେଁ। ଓହୋ, ଜୁହାର କରବୁ। ଆର୍ ଗୁଟେ କଥା। କ୍ୟା କଥା? ମୋର୍ ମା ବହେନ ମାନକେ ମୋର୍ ନମସ୍କାର। ହଏ, ହଏ। ମୋର୍ ଦାଦା ଭାଇ ମାନକେ। ମାନକେ। ଭଗବାନକେ ମୁଇଁ ଗୁଟେ ଆରାଧନା କରୁଛେଁ। ଆରାଧନା କରୁଛୁ ମା। ହୁଲାହୁଲି ଆର୍ ହରିବୋଲ ଗୁଟେ ଦେବ। ସାଙ୍ଗେ ମିଶି କରି ଦେବ ବଲ। ସଖା, ସେଇ ବାପା ଆଠ ଜଣ ନାଁ କହେନି ଯେ ନିଜେ ନି ପାରଲେ। ହଏ। ମୋର ପ୍ରଥମ ଗୁରୁ ହେଲେ ବଡ଼ସାଇ ମରା। ବଡ଼ସାଇ ମରା। ତାଙ୍କର ହରି ମହାନନ୍ଦ ନାଁ। ହରି ମହାନନ୍ଦ। ଦ୍ୱିତୀୟ ଗୁରୁ ହେଲେ ରସାନନ୍ଦ, ତାଙ୍କର ଜାନିପଡ଼ାରେ ଘର। ରସାନନ୍ଦ, ଜାନିପଡ଼ାରେ ଘର। ତୃତୀୟ ଗୁରୁ ଯେନ୍ଟା ମୋର ଡଙ୍ଗରପଡ଼ା ବିବିସର ଗୁରୁ। ବିବିସର ଗୁରୁ, ଡଙ୍ଗରପଡ଼ାରେ ତାଙ୍କର ଘର। ଆଜ୍ଞା, ଡଙ୍ଗରପଡ଼ାର ତ। ହଏ, ହଏ। ବିବିସର ଗୁରୁ, ସେମାନେ ହେଲେ କେଉଟ ଲୋକ। ହଏ, ହଏ। ଆର୍ ମୋର୍ ନାଁ ଉତ୍କଣ୍ଠ ମହାନନ୍ଦ, ମୋର୍ ଗାଁ ହେଲା ବଡ଼ସାଇ ମରା। ବଡ଼ସାଇ ମରା। ଏବେ ଖୁସି ତ ବାପା? ଆମର ବ୍ଲକ ମୁରିବାହାଲ ବୋଇଲି ଯେ। ହଁ, ତାକର ବୋଲ। ଓ, କେନ୍ତା କରବାର ଅଛି? ଚାଲ୍ ଯିମା। ଚାଲ୍ ଯିମା। ହରିବୋଲ ରେଡି ହେଲା କେଁ? ହୁଲୁହୁଲି ବି ଦେବେ। ଆମର ମିଶନ ଶକ୍ତି ବାଲେ ହେନ୍ତି ନାଇଁ, ସେ ଖରଖରା ବାଲେ ହେ। ଆମର ପାର୍ଟି ତ ଜିତମୁ ଯେ। ଓଲ୍ଲା ମୁଡ଼ି ଦେ। ଏ ବୁଆ, ଇ ବାବୁ ଲୋକର ନା ମୁଡ଼ି ଦେସ କି ଟୁକିଲ ଲୋକର ନା ମୁଡ଼ି ଦେସ? ଇଆଡ଼େ ଭକୁଆ ଛେ ଗୁଟେ। କେନ୍ତା? ଯେଡ଼େ ବଡ଼ ମନ୍ଦିରକେ ଯିବୁ ବୋଇଲେ, ହଏ। ଦୁଇ ଖଣ୍ଡ ପିନ୍ଧିକରି ଯିବାରଟା। ଯିବାରଟା। ଗୁଟେ ପିନ୍ଧସନ୍, ହଏ। ଗୁଟେ ଖନ୍ଦେ ପକାସନ୍। ପକାସନ୍। ଯଦି ଭଗବାନକେ ଯିବୁ, ହଏ। ଅଗରବତୀ ଜଲୋ ଜଲୋ। ଜଲୋ ଜଲୋ। ଭଗବାନକେ ଧୂପ କୋଲା ଦଉ ଦଉ। ଦଉ ଦଉ। ଭଗବାନକେ ଭୋଗ ଚଢ଼ ଚଢ଼। ହଏ ଗୋ। ଯଦି ତୋର ନାକର ସିଙ୍ଗନ ବାହାରି ଯାଉଛେ ବେଲେ କେନ ପୁଛବୁ? ହଏ ରେ ବେଡ଼ି, ପ୍ୟାଣ୍ଟ ସାର୍ଟ ପିନ୍ଧିଥିବୁ, ବୋର୍ଡ ଚଷମା ଲଗେଇଥିବୁ, ଆର୍ ଟୁଆଲ କରି ଧରବୁ କେଁ? ଯଦି ବି ସିଙ୍ଗନ ଯଦି ବାହାରି ଯାଉଛେ, ହଁ। ସାଇଡକେ ପଲେଇ ଯିବୁ, ହଁ। ଫ୍ରାଟ୍ କରି ମାରିଦେବୁ। ହଁ। ପ୍ୟାଣ୍ଟ ସାର୍ଟ ତ ପିନ୍ଧିଥିବୁ ନା? ହଁ। ମୁନାତି ହାତକେ ସମାବୁ, ମ୍ୟାନେଜମେଣ୍ଟ କରିଦେବୁ, ବହରି ଦେବୁ। ଛି, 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 ଛି। ହଏ। ତମର ମନୁଷ ପିଲା ଟିକେ ସୋର ନାଇଁ ନବ। ହଏ। ଯେନ ଖାଇବ ସେନ ଥୁକି ଦେବ ନାଇଁ। ହଏ। ଚାଲ, ଚାଲ। ଚାଲ, ଚାଲ। ଓଲ୍ଲା ମୁଡ଼ି ଦେ। ଅରେ ବେଡ଼ି, ବାବୁ ଲୋକ ନା ମୁଡ଼ି ଦେ। ବୋର୍ଡ, ପ୍ୟାଣ୍ଟ ସାର୍ଟ, ଚଷମା ପିନ୍ଧିଥିବା ବୁଆ, ଆମେ ଭଗଲ ବ୍ରୁର୍ କରି ଗାଡ଼ି କୁଦାଲେ ଟୁକେଲ ଲୋକ ଓନ୍ନା ମୁଡ଼ି ଦିକରି ପରିବା ଖାଇ ଲୁକ୍ କରି ବସ୍ତ। ମୋର୍ ସାଙ୍ଗେ ଯେ ଯାସି ଓନ୍ନା ମୁଡ଼ି ଦିକରି ଯାସି। ଯେ ଦେମି। ଦେ। ମୋରଟା ନି ପହୁଞ୍ଚେ ନା ପୁତା। ମା, ତୋରଟା ଏତ୍କି ଡାଙ୍ଗ ପହୁଞ୍ଚୁଛେ ନା। ଖପି ଗଲା ନା ରେ ବେଡ଼ି। ନାଇଁ, ନାଇଁ, ଗୁଆଁଟ ପଡ଼ି ଯିବା। ଆଗେ ଥିଲା, ଆଗେ ଥିଲା, ଏବେ ଖପି ଯାଉଛି। ହଇ କି କଲା କାନୁ ବାପ ଧନ ନୀଳମଣି କୁଞ୍ଜ ବିହାରୀ, ଇ ତୁମେ କାତି ଲାଗି ଡାକଲ ଗୋ, ଇ ମୋର୍ ଛନ ମନ ଟନଟନା। ତଥାସ୍ତୁ। ହରି ବୋଲ ତାର ସୁଗା ଗର୍ଜି ଗଲା ଗୋ। ସରା ଲୁଗା। ମାଙ୍ଗନୁ। କେତେ କାଣା କେ ମାଙ୍ଗମି ମା, ହରି ବୋଲ କା ପଇସା ଦେଇକରି ମାଙ୍ଗବାଟା କା, ହରି ବୋଲ ଦିଅ ବୋଲେ ଦେବାଟା। ହୁଲା ହୁଲି ମାଙ୍ଗ। ନୂଆଖାଇ ଯେ ସରଲା ନା। ତୋରଟା ସରା ଲୁଗା। ହଁ, କେତେବେଳେ ସରଲା? ହେ ପ୍ରଭୁ, ଉଠୁଛୁ ବୁଡୁଛୁ ପ୍ରଭୁ, ଚଉଲ ସୁଖାବାକେ ନେସେ କି କପଡ଼ା ସୁଖାବାକେ ନେସେ ଭଗବାନ। ମୋର ଆଣ୍ଠୁ ଅଣ୍ଟା ଗୋଡ଼ ମୁଣ୍ଡ ମଜା ସବୁ ଦୂରୀକରଣ କରବ ପ୍ରଭୁ। ଆରୁ ଗଞ୍ଜା ଘରେ ଦୁର୍ଗୁଣ ଥିଲା ପ୍ରଭୁ। ଗଲେ ମାରବାର ଆସେ ଭଲ୍ ହେଇଯୋ। ଆରେ ଏଇ ଗଳା ସପ୍ତା କେତେ ନି କେତେ ଲସି ଗନି ଛକି ଦେଲ ଯେ। ଏତ୍କି ନମ୍ବର ଗୋଟେ ଦେବ ଯେ ଯେନ୍ତା 1250 ଢୋଲ ବଜାଲା ପଇସା ଏକା ଝୋପେଇ ଦେମି ଯେ ପୁରା ଗୋଟେ ପାଲେ ମେକଅପ୍ ହେଇଯିବା ଭଗବାନ। ନୁହେଁ ରେ। ନୁହେଁ ରେ। ଇ ଭଗବାନ ମୋବାଇଲ ଧରୁଛେ, ତତେ ନମ୍ବର ଦେବା ନାଇଁ? ହଏ ରେ ବେଡ଼ି, ଭଗବାନକେ ମୁଇଁ ମୋବାଇଲ ନମ୍ବର ମାଗୁଛେ କେଁ? ହଏ। ଦେବେ ନ ପାଇଲେ ଅନ୍ତ ସଠା ଖେଲର ବୃତ୍ତାନ୍ତ। ହଁ। ଦେବତା ମାନେ ତ ସୁର୍ ନି ପାଇଲେ ସେ ଖେଲର କଥା। ହଁ। ପିଲା ଭଗବାନ ଯେ ସୁର୍ ସୁରା ପାଉଛେ ବେଲେ ନମ୍ବର ନୁମରା ଗୋଟେ ଦେବା ବେଲେ ପାରେ କେ ଝପାମି ଯେ ମେକଅପ୍ ହେଇଯିବା ଲାଗିନି। ମା, ଇ ସାଠା ବି ଖେଲସି ରେ। ଏ ମା, ସାଠା ନି ଖେଲେ, ନମ୍ବର ନୁମରା ଜାନିଥିଲେ ମକେ କହି କୁହା ଦେବା କେଁ ବସି। ସାଠା ନି ଖେଲବୁ। ଇ ବାବୁ ମତେ ଡାକୁଥିଲେ। ଇ ପିଲା ଗୋ। ପଚରା ମା। ପଚରେ ଦେ। ଆଗୋ ଇ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ପଚରେ ଦେ ସିନା ଗୋ। ଆଗୋ ଇ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ସୁନା ମୋର ବନମାଳୀ ଗୋ, ସୁନା ବନମାଳୀ। ମୁଇଁ ସାଏଁ ସାଏଁ ଆସୁଅଛେ ଚାଲି। ଆଗୋ ଇ କି କଥା ହଇଲା କହ ମା, କହେଲେ ଯିବା ସନ୍ଦେହ ଗୋ, କହେଲେ ଯିବା ସନ୍ଦେହ। ଆଗୋ ଇ କି କଥା ହଇଲା କହ, ଆଗୋ କହେଲେ ଯିବା ସନ୍ଦେହ ମା, କହେଲେ ଯିବା ସନ୍ଦେହ। ତତେ ଜହ୍ନ ହୋଇଥିଲେ ଦେବି ତୋଲି, ହେ ତତେ ଜହ୍ନ ହୋଇଥିଲେ ଦେବି ତୋଲି ବାପ ବନମାଳୀ। ମତେ କି ପାଇଁ ଡାକିଲ ମୟୂରୀ? ଆଗୋ ଇ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଲୋକ ପାଲୁଣି ତୁଲେ ମୁହିଁ। କରି ନାହିଁ ରାସ ଆଜ ଯାଏ ବତ୍ସ। ଦୂତିକା ଗୋ, ହେଲେ ଗୋପୀମାନେ ହେଲେ ନାହିଁ। ସଜନୀ ଗୋ, ଯେତେ ଗୋପପୁରର ଗୋପୀମାନେ ଅଛନ୍ ଗୋ ଧନ, ମତେ କେହି ବି ନାଇଁ ଚିହ୍ନି ବଲସନ୍ ଗୋ। ଇଟା ତ ସେ ମଠିଆ ଫଟୋ, ଇଟା ତ ସେ ଦହି ଚୋର, ଇଟା ତ ସେ କପଡ଼ା ଚୋର ବଲସନ୍। ମା, ଇ ରାସ୍ତା ତି ସବୁଦିନ ଆନା ଜାନା କରୁଛୁ, ତତେ ନାଇଁ ଚିହ୍ନବାର୍? ନାଇଁ ଚିହ୍ନବା ବଲ। ଚିହ୍ନୁଛନ୍ ବୁଆ, ଢୋଲିଆ ପୁରୁଷ ଗୁଟେ ବୋଲି। ଚୋର ବଲସନ୍। ହଁ। ବାବୁ, ଗୁଟେ କଥା ଅଛେ। ଅଛେ। ଦିନ ବେଲିଆ ଯେ ଆସି ଘରକେ ତାହାକେ କହେସନ୍ ଚୋର୍। ଚୋର୍। ଆର୍ ରାତି ବେଲେ ଯେ ଆସି ଘରକେ ତାହାକେ କହେସନ୍ ଚୋର୍। ଚୋର୍। କିଛି ଚୋରେଇ ଥିବୁ, ହେଥିର୍ ଲାଗି ତତେ ଚୋର୍ ବୋଲୁଛନ୍। ହେ। ମୁଇଁ ମନ୍ ଚୁରେଛେଁ, ଦିଲ୍ ଚୁରେଛେଁ ଗୋ। ମନ୍ ଚୁରାଲେ ତତେ ଭଲ୍ ବଲବେ। ଇ ଚୋର୍ କେ ଚୋର୍ ନି ବଲବେ ଯେ ସାକାର ବଲବେ। ଆର୍ ମତେ ଇ ଗାଁର ଲୋକକେ ପଚରେଇ ଦେ। ଆରେ ଇ କଲା କେ କଲା ନି, କଲିଆ ଲୋକ୍ କେ କଲିଆ ନି ବଲବେ ଯେ ଗୁରିଆ ବଲବେ କେ। ଶୁନ୍ ଗୋ, ଇ ତୁଇ ଗାଁର ଲୋକକେ ପଚରେଇ ଦେ। ପଚରେଇ ଦେ। କେଁ ଗାଁ ଗୋ ଇଟା? ଇଟା ଗୋ ମା ପାଟନାଗଡ଼। ପାଟନାଗଡ଼ ଲୋକକେ ପଚରେଇ ଦେମି, କାର ବାଡ଼ୁନ୍ ଠୁଟି ଗୁଟେ ଆନିକରି ମୋର୍ ଦୁଆର କେ ଝାଡୁ ନାଇଁ ମାରେ। ନି ମାରେ। କିଏ ମତେ ଯଦି ହେନ୍ତା କଥା କହିଦେବା ବେଲେ ମୁଇଁ ତାର ଆଖ୍ ତଲେ ଛିଙ୍ଗଲି ଦେମି। ବାଃ। ତମକେ ଚୁରନି ବି ବୋଲୁଥିବେ। ମତେ ଚୁରନି। ଇ ପଡ଼ାର ଲୋକ୍ ତ କହୁଛନ୍ ଗୋ। ଏ, ଯେନାରେ ଗଲେ ମତେ ହାର ମାନୁଛନ୍। ହାର ମାନୁଛନ୍ ଗୋ। ସଜନୀ ରେ ମନ ଯାହା ଲାଗୁଛେ। ଇଟା ପାରୁଟି ବାଲା ଫେଭରାଇଟ୍ ଗୀତ। ଫେଭରାଇଟ୍ ଗୀତ ଗୋ। ସଜନୀ ରେ ଛାତି ଫାଟି ଯାଉଛେ। ତୁତି ସହି ମୋର ଟୁମା ଗାଲି, ମୋର ଧମନା ନାଖି ଗୋ ଛାତି ଫାଟି ଯାଉଛେ। ହାୟ ମୋର ପିଣ୍ଡରୁ ପରାଣ, ପିଣ୍ଡରୁ ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ସଜନୀ ରେ ମନ କାଁ ଲାଗୁଛେ। ଏ ମୋର୍ ଦୂତୀ ସଇ, ମୋର୍ ଢମା ନାକି, ଛାତି ଫାଟି ଯାଉଛେ। ଆଗୋ ପାଇମି ବଲି ସୁନା ଗୁରିକେ ରେ, ଗୁଡ଼ି ଗମ୍ଭୀରା ଗଲି କେତେ, ଗୁଡ଼ି ଗମ୍ଭୀରା ଗଲି କେତେ ଗୋ। ହଏ ରେ, ଟୁକେଲ ଲୋକମାନେ କାଁ କରସନ୍? କାଁ କରସନ୍? ଯଦି ଅସୁବିଧା ହେଲେ ମନ୍ଦିର ଯାସନ୍। ହଏ। ହେ ଭଗବାନ ପ୍ରଭୁ। କେତେ ଲାଗିବ? ସେଟା ବି ହେନ୍ତା ନାଇଁ ଜାନ, ଉପାସ ପେଟେ ଯାସନ୍। ଯାସନ୍। ହେ ଭଗବାନ ପ୍ରଭୁ ଶିବ ଶଙ୍କର ଭୋଲେନାଥ ବାବା, ମୋର ପରିବାରକେ ସୁକଲ୍ୟାଣ କରି ରଖିଥ। କି ମୋକେ ଭଲ୍ ବର, ଭଲ୍ ଘର ଗୋଟେ ମିଲୁ ପ୍ରଭୁ ବୋଲି ଟୁକେଲ ଲୋକ, ଟୁକେଲ ଲୋକ ଯାସନ୍ ଆର୍ ଭଗବାନ ତାର ମୁଡ଼େ ପାଏନ୍ ରୁକାସନ୍। ଇ ମନୁଷ ପିଲା ଗୁଟେ ହେଇକରି ମେହାଜି ଲାଗି ମନ୍ଦିର ମନ୍ଦିର ବୁଲୁଛେ। ତୋତେ ଟୁକେଲ ନାଇଁ ମିଲୁଛେ। ସ୍ତ୍ରୀ ଲାଗି ଜୀବନ ଯାଏସି କି ଜମିନ ଲାଗି ଜୀବନ ଯାଏସି? ଏ, ତୋର ମାକେ, ତୋର ବୁଆକେ ଡାକତୁ, ଡାକତୁ। ମେହାଜି ଗୁଟେ ଆନି ମଙ୍ଗାତୁ, ପଲଙ୍କ ତି ବସାତୁ, ଆର୍ ଆଦ୍ରି ହଉଥିତୁ। ଯା ରେ ଜୀବନ, ଯା ରେ ଜୀବନ। ମୋର୍ ଆଇକେ କହେଲା କେ ମଧୁ ବାବୁ ପେନସନ ଭତ୍ତା 500 ଟଙ୍କା ଦଉଥିଲେ ଆଗେ। ଦଉଥିଲା। 500 ବାଲେ କେବେ 1000 କରିଦେଲେ। ଦଉଛେ, ଦଉଛେ। 2 ମାସ କି ବର୍ଷେ ଅଟକୁ ରେ ବାବୁ, ପଇସା ଠୁଲୁଛେଁ ବୋଇଲେ ଗୋ। ଓଏ, ବରଷକେ 12,000 ଟଙ୍କା ହେବା, 12 ମାସକେ 12,000 ଟଙ୍କା। ହେ। କେତେ ବରଷ ତତେ ଠୁଲାଲେ ଟଙ୍କା 5 ଲାଖ ଲେ ବିହା ହେବୁ କହ? ହେ, ଛିଟିଆ ମିଟିଆ କରି ବିହା ହେଇଦେବା ତମେ। ଛିଟିଆ ମିଟିଆ। ଏବେ ହେନ୍ତା ଗୁଟେ ବଡେ ମାରଲେ ତ 5 ଲାଖ ସରି ଯାଉଛେ। ସଜନୀ ଗୋ, ମୋର୍ ମାଇକେ ପାଇବା ଲାଗି ଶ୍ରୀମତ୍ ସାଗରୀ ଦେବୀ ମାଙ୍କର ତାଙ୍କର ଚରଣରେ କେତେ ମାନେ ନଡ଼ିଆ ଚଢ଼େଇଛେଁ। ଆର୍ କାଣା କରିଥିଲେ ଜାନିଛ? କାଣା କରିଥିଲେ? ଆଗୋ 108 ବେଲ ପତର ଗୋ, ଚଢ଼ାଲି ଶିବଙ୍କର ଗଲାର ମୁଇଁ, ଚଢ଼ାଲି ଶିବଙ୍କର ଗଲାର। 108ଟା ବେଲ ପତର ଗନି ଗନି କରି। ବାବାର ମୁଡ୍ ତ ଢାକି ହେଇଯାଇଥିବା ନ। ଦେବ ଦେବ ମହାଦେବର ଲିଙ୍ଗେ ଚଢ଼େଇଛେଁ ଗୋ ଧନ। ଚଢ଼େଇଛ। ଲିଙ୍ଗେ। ଆଗୋ ଦିନ ରାତ ବସି ଗୋ, ଦୂତୀରେ ଦିନ ବସି। ଦେଖ ତ ଭୋଲା ବାବା ବି ତ ଭୁଲି ଯାଉଛେ, ସଜନୀ ରେ ମନ ଯାହା ଲାଗୁଛେ। ଏ ମୋ ଟୁମା ଗାଲି, ମୋର୍ ଲିପଷ୍ଟିକ ବାଲି, ମୋର୍ ଆଇବ୍ରୋ ବାଲି ଗୋ, ଛାତି ଫାଟି ଯାଉ। ଦୂତୀ ଗୋ, କାଲି ମୁଇଁ ଯମୁନା କୂଲକେ ଯାଇଥିଲି ଗୋ ଧନ। ଆର୍ ଯେତେବେଲେ ମୋର୍ ମାଇକେ ଦେଖିଦେଲି, ସୁନା ଗୁନା ମାନେ ପିନ୍ଧିଥିଲେ, ଗୋଲ ଚେହେରା ଧରିଥିଲେ। ନାଇଁ ପିନ୍ଧବେ କେ ବୁଆ? ଆର୍ ଖାକେ ଜୁରା ଘରିଆ ପାଏନ୍ ଧରିଛନ୍। ଆର୍ ଟିକେ ଟିକେ ଭିଜିଛନ୍। ଭିଜିଛନ୍। ଆର୍ କେନ୍ତା ଚାଲି ଯାଉଥିଲେ ଜାନିଛ? ଶୁଖା ହେଇଥିଲା ନାଇଁ? ହଏ, କେନ୍ତା ଚାଲି ଯାଉଥିଲେ ଜାନିଛ ଗୋ? ସେ ରାଜହଂସ ମାନେ ଯେନ୍ତା ଚାଲସନ୍। ମୋର୍ ମାଇ ରାଜହଂସ ମାନେ ଯେନ୍ତା। ନାଇଁ ଦେଖି। ଇଆଡ଼େ ଶୁନି ପାରୁଛୁ ତ ଗୋ? ଇଆଡ଼େ ଆ, ଇଆଡ଼େ ଆ। ମୋର୍ ମାଇ ହେନ୍ତା ଚାଲି ଯାଉଥିବାଟା ଦେଖିଲି ଗୋ। ଆଗୋ ଆମେ ଯଦି ହଁସ ହୁସା ନି ଦେଖିଥିଲେ ପିଲାର କହି ନି ଜାନତା ବି। ମତେ ଯେତେବେଲେ ଦେଖିଦେଲେ ଗୋ, ମତେ ଯେତେବେଲେ ଦେଖିଦେଲେ ଗୋ ଧନ, ମତେ ସିଧା ଏନ୍ତା ଏନ୍ତା କରିଦେଲେ ଗୋ। ହଏ ଗୋ, ତାର ମାଇ ପରେ ରାଜହଂସ ଏନ୍ତା ଚାଲସି। ଚାଲସି। ମୁଇଁ ରାଜହଂସ ନାଇଁ ଦେଖବାର୍। ହଁସ କେତେ ପ୍ରକାର ହଁସ ଅଛି ଜାନସୁ? ହଂସ ଦୁଇ ପ୍ରକାର ଅଛି। ଦୁଇଟା ହଁସ ଅଛି। ଗୁଟେ କୁଦି ହଁସ ବଲସନ୍, ହଏ, ହଏ। ଆର୍ ଗୁଟେ ରାଜହଂସ। ରାଜହଂସ। ରାଜହଂସ ଯଦି ଗାଡ଼ି ମଟର ଦେଖିଛେ ଆର୍ ଭିରଲି ଯାଇଛେ, କେନ୍ତା କରବା? ଧଚକି ଯାଇଛେ ବେଲେ କେନ୍ତା ଅଛି? ଏତେଟା ମୁଡ଼ି ଉଠାବା। ରାଜହଂସ। ରାଜହଂସ। ହଏ। ଆର୍ ଗୁଟେ କୁଦି ହଁସ ଅଛି। ହେଟା କେନ୍ତା କରସି? ଏ ଦେଖ। ଇ ପଛକେ ଥେପସୁ ଆର୍ କେଟା କେଉଁଟା କେନ୍ତି ହଲା ସୁଗ? ଏ କୁଦି ହଁସ ବି ପିଟ ପାଟ ପିଟ ପାଟ ଚାଲସି ଆର୍ ଥେବଲା ବୋଲେ ଏନ୍ତା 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 ତାର ପଟ ହଲାସି। ଆର୍ ତାର ମାଇ ପରେ। ତୋର ମାଇକେ କାଣା ମଶାନ ଧରିଛେ? କି କୁହୁରା ବେମାର ହେଇଛେ? ଓଏ ଦେଖ ତ, କେତେ ଗହକି କରସି ଗୋ, ତାର ମାର ଲାଗି ଦେଖ। ଦୂତୀ ଗୋ, ଆଗୋ କଲ୍ କଲେ ବିଜି ବତାଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ଦୂତୀ ଗୋ, ହଏ, ହଏ। କଲ୍ କଲେ ବିଜି ବତଛେ ଗୋ ଧନ, ଆର୍ ରିଙ୍ଗ ହେଲେ କାଟି ଦଉଛେ। ଏନ୍ତି ହେଲେ ଏକ କାମ କରିଥିବା। ତାର ମାଇ ଅଲଗା କେନ୍ ବାଟେ ସେଟିଂ ହେଇଥିବା। ହଁ, ଠିକ କଥା ତୁଇ ସୋଚ୍ କଲୁ। ତୋର ତ ଫୋନ ନି ଉଠାବାର, ନି ଉଠାବାର। ତୋର ସଙ୍ଗେ କଥାବାର୍ତ୍ତା ନାଇଁ ହେବାର। ହଏ। କେନ୍ ନ ବେଲେ ସେଟିଂ ଚାଲିଛେ। ସେଟିଂ ହେଲା ନା ବେଲେ ଆର୍ ଫୋନ ଫୁନା ବି ରିସିଭ ନି ଇ ତ ଦିନେ ଯାଇଥିଲା। ହଏ। ଦୂତୀ ଗୋ। ହଏ ଗୋ, ଦ୍ୱାପର ଯୁଗ କେ ମୋବାଇଲ ଥିଲା ଯେ କଲ୍ କଲେ ବିଜି ବତାବାର, ରିଙ୍ଗ ହେଲେ କାଟି ଦେବାର? ତ ଇଟା ଦ୍ୱାପର। ତୋର ଫୋନ ତ ନାଇଁ ଲାଗୁଛେ। ବୋଲେ ତାର ଭାବା ଅର୍ଥ ବୁଝଲେ ଯା ଗୋ ଧନ। ଆଚ୍ଛା। କଲ୍ କଲେ ବିଜି ବତଛେ ହେଲା, ମୋର୍ ମାଇ ଘରକେ ମୁଇଁ ଯେତେ ଚିଠି ପଠଉଛେ ଗୋ ଧନ, ତାର ଉତ୍ତର ନାଇଁ ଆଉଛେ। ଇଟାକେ ମୁଇଁ କଲ୍ କଲେ ବିଜି ବତାସି ବୋଲସି। ଆର୍ ରିଙ୍ଗ ହେଲେ କାଟି ଦଉଛନ୍ ବୋଲେ କାଣା ବୁଝଛ? ମତେ ବି ମୋର୍ ମାଇ ଭଲ୍ ପାଏସନ୍ ଗୋ, ହେଲେ ଇ ପଡ଼ା ଲୋକକେ, ହେ ପଡ଼ା ଲୋକକେ ଦେଖିକରି ଭିତରେ ଭିତରେ ଉପରେ। କେନ୍ତା ତୋର ରିସିଭ ନାଇଁ କରବା ନା ବେଲେ ଅଲଗା କେନ୍ ମାର ସେଟିଂ ହେଇଛେ। ତୋର ମାଇକେ ଏତେ ଭଲ୍ ପାଉଛୁ ଯେ ମନ୍ ନୁ ବି ସୁନ୍ଦରୀ ଦିଶସି। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ପଇଡ଼ ପାଣି। ଘୁଡ଼ା ମୁତ ପରେ ପଇଡ଼ ସାଙ୍ଗେ ସମାନ ହେବେ ପୁରି। ହଏ ଗୋ, ପଇଡ଼ ପାଣି 50 ଟଙ୍କାଟେ ଦେଲେ ଗୁଟେ ପଇଡ଼ ପାଣି ମିଲସି। ଇହାଦେ 50 ଚାଲିଛେ ନା ପଇସା? 40 ହେଇଛେ। 40 ଚାଲିଛେ। ଆର୍ ତତେ ମୁଇଁ 2000 ଟଙ୍କା ଦେମି ଯା, ମତେ ଘୁଡ଼ା ମୁତ ଟିକେ ଆନିଦେବୁ ଯା। କେନ୍ ଗାଁ ତି ଯୁଗବୁର ଆନବୁ ଯେ, ଯା ଆନବୁ ଯା। ମତେ ଘୁଡ଼ା ମୁତ କାଇ ପଇଡ଼ ପାଣି, ଦେଖ ରେ ପଇଡ଼ ପାଣି। ହେଁ। ଦୂତୀ ଗୋ। ଆଗୋ ଏଥୁକୁ ଉପାୟ କରବ ହନ, ମନେ ସୁମରି ବିଧାତା ବଚନ। ସୀମା ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, କହ କାହା ପାଶେ ବୋଲୁଛ ମତି, ତା ପାଶକୁ ଯିବି ମୁହିଁ। ସୀମା କହିବି ବଚନ ମୁହିଁ ବି ତା ମନ କଲା କାହ୍ନୁ ବାପ ଧନ। ଆଣି ତୁମକୁ ଦେବି ଭେଟାଇ ଗୋ ମୋହନ। ଦୂତୀ ଗୋ। ଆଗ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତା। ତା ପାଶକୁ ଦୂତୀ ତଳ ତୁରିତ ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି ସଜନୀ ମୋର ଦୂତିକା ଗୋ। ଭେଟାଇ ଦିଅ ଯାଇ ଗୋ ସଜନ। ଆକାଶ ପୁଟେଲ, ସେମାନେ ଦୂତୀ କୃଷ୍ଣ କଳାରେ କେତେ ଗୁଡ଼ିଏ ଭାରମତ ପ୍ରଦାନ କରିଛନ୍। ହରି ବୋଲ। ତାଙ୍କର ଅଙ୍ଗର 64 ବ୍ୟାଧି ରୋଗ ଖଣ୍ଡନ ହଉ ବୋଲନ୍ତି ଏକବାର। ହରି ବୋଲ। ସେହି ଗଣେଶ୍ୱର ଗଜାନନ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ତି ଏକବାର। ହରି ବୋଲ। ପ୍ରେମ ସେ ଏକବାର। ହରି ବୋଲ। ଦୂତୀ ଗୋ, ସେ ମୋର୍ ରାଧା ମାଇକେ ଆନି ଦେବା ଲାଗି ଗୋ ଧନ, ମୁଇଁ ତମକେ ଡାକିଛେଁ। ଶୁନ୍, ଶୁନ୍, ୟା ଠନ୍, ୟା ଚାବ୍, ୟା ଜିନିଷ ମନ। ହଏ ଗୋ, ଇଟା ତୁଇ କଥା ବୋଲି ମତେ କଥା କହୁଛୁ ବୁଆ। ହଏ ଗୋ, ସଖୀ ମାନକେ ଏନ୍ତା କଥା ନି କହେଲେ କାହାକେ କହେମି? ହଏ ଗୋ, ହେ ରାଧାକେ ତ ମୁଇଁ ମକର ବଲସି। ମାଙ୍କଡ଼ ବଲସୁ। ମକର ବଲସି। ଆରେ ହେ ରାଧାକେ ମୁଇଁ ସମକଟା ବଲସି। ଶ୍ୟାମକଟା ବଲସୁ। ଆରେ ହେ ରାଧାକେ ମୁଇଁ ଗଜାମୁଙ୍ଗ ବଲସି। ଗଜାମୁଙ୍ଗ ବଲସି। ହଏ ଗୋ, ତାର କଥା ମୁଇଁ କେନ୍ତା କହେମି କହ ତ? ନାଇଁ, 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 ଠିକ୍ କହୁଛୁ ତ। ସାଙ୍ଗ ମକରକେ ଏନ୍ତା କଥାବାର୍ତ୍ତା ମାନେ କହେସନ୍? ସାଙ୍ଗ ମକରକେ ଏନ୍ତା କଥାବାର୍ତ୍ତା ମାନେ କହେସନ୍? କହେସନ୍। କହେସନ୍ ଗୋ। ଯେ ଯଦି ସାଙ୍ଗ ମକରକେ ଏନ୍ତା କଥା କହେଲେ ବେଲେ, ଗୋଟ ରୁଟ କିନା ଯାଏସି। ଏ ମା, କଥାରେ ଅଛେ ପୁତା। ସାଙ୍ଗ ମକରକେ ଯଦି ଏନ୍ତି କଥା କହେବ ବୋଇଲେ ରିସା ନି ହୁଅ, ଟେନସନ୍ ନି ହୁଅ। ମୁଇଁ ରାଧାର ପାସ୍କେ ବୋଲେ ନାଇଁ ଯାଏ ଗୋ ବାବୁ। ଯ ଧନ, ଯ। ହଏ ଗୋ, ମୋର୍ କୃଷ୍ଣ ତ କେବେ ଏନ୍ତା କଥାବାର୍ତ୍ତା ନାଇଁ କହନ୍। କେନ୍ତା କଥା କହେସି? ବାବୁକେ ଗୁଟେ କଥା ପଚରାମି। କ୍ୟା କଥା ଗୋ? ମୋର୍ କୃଷ୍ଣକେ ଦେଖବୁ ବୋଇଲେ, ମାଗୋ, ତାର୍ ହାତ୍କେ ଦେଖବୁ ଗୋଲ ଗୋଲ ଅଛି। ହେଟା ତ ତୋକେ ନଟୁଆ ଯେ ଗୋଲ ଗୋଲ ଥିବା। ଆର୍ ମୋର୍ କୃଷ୍ଣକେ ଦେଖବୁ ବୋଇଲେ, ସଖା, କୃଷ୍ଣ କଳାର ସମ୍ମାନ ଦେଖି ସେ ଆମର 110ର ପାଟନାଗଡ଼ର ମେନ୍ ହିରୋ। ହିରୋ। କେତେ ଗୋଟି ଭାରମୁଦା ପ୍ରଦାନ କରିଛନ୍। ତ ସମ୍ବଲପୁରୀ ଗୁଟେ ଫରମାଇଶ କରିଛନ୍ ସଖା। କରିଛନ୍। ବୋଇଲେ ଆପଣ ମାନକର ଲାଗି ଏଖା ଆମେ ଡଣ କରି ଆଇଛୁଁ। ଏଇଛୁଁ ବୁଆ। ଆପଣ ମାନକର ଲାଗି ଡଣ କରି ଆଇଛୁଁ। ହୋଏ। ଆପଣ ଜାଣା କହେବେ ତାଣା କହେମା। ନାଇଁ କେ ସଖା? ହୋଏ, ହୋଏ। ନେଲେ କଲାର ମହତ୍ୱ ନାଇଁ ରହେ। ନାଇଁ ରହେ। ଇ ଭୋଲି ଭାଲି ଦିଲବାଲି ଲେଖେ ଲାଗୁଛ। ଇ ପିଲା ଛୁଆର ମା କେ ମତେ ଦିଲ ଭାଲି ବଲେ ଲାଖେ ଲାଗୁଛ। ଇ ଦୁନିଆର ପିଲାକେ ତ ସେଟିଂ କରିଛ। ଜାନିଗଲି ଗୁରି ତୋର ଚଲନ। ତତେ ବ୍ରେକଅପ୍ କରୁଛେ ରେ ଧନ। ସଖା, ଟିକେ ମେସେଇ କରି ଯିମା କି ଖାଲି ପୁରା ଖାଣ୍ଟି ସମ୍ବଲପୁରୀ ଗାଇ ଦେମା? ଖାଣ୍ଟି ସମ୍ବଲପୁରୀ ଥି ପଲାମା, ବିଷୟ ବସ୍ତୁ କେ ପଲାମା। ଯିମା। ହୋ। ଭୋଲି ଭାଲି ଦିଲ ବାଲି ଲେଖେ ଲାଗୁଛ, ଦୁନିଆ ପିଲାକେ ତ ସେଟିଂ କରିଛ। ଭୋଲି ଭାଲି ଦିଲ ବାଲି ଲେଖେ ଲାଗୁଛୁ, ଦୁନିଆ ପିଲାକେ ତୁ ସେଟିଂ କରିଛୁ। ଜାନିଗଲି ଗୁରି ତୋର ଚଲନ, ତତେ ବ୍ରେକଅପ୍ କରୁଛେ ରେ ଧନ। ଜାନିଗଲି ଗୁରି ତୋର ଚଲନ, ତତେ ବ୍ରେକଅପ୍ କରୁଛେ ରେ ଧନ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ସଖା, ହେ ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା। ଯିମା। ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା, କରା ଟୁକେଲ ଗୁଟେ କରମି ସେଟିଂ। ହେ ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା, ତୋର ହେନ୍ତା ସୁକିଲ ଗୁଟେ।